ହ୍ୟାଲୋ, ହାଏ, ନମସ୍କାର, ଜୟ ମା ମାଣିକେଶ୍ୱରୀ। ଆଉ ମୁଇଁ ଆପଣମାନଙ୍କର ଅଭିଷେକ। ଆଉ ଆଜିର ବ୍ଲଗ୍‌ଟା ହଉଛେ ଗୋଟେ ଅନବକ୍ସିଂ କର୍ମା। ତ ଅନବକ୍ସିଂରେ କାଣା ଅଛେ ସେଟା ଆପଣମାନକେ ଦେଖାମି। ତ ଭିଡ଼ିଓକେ କଣ୍ଟିନ୍ୟୁ ରଖବେ। ଆଉ ଭିଡ଼ିଓ ଯଦି ଭଲ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଭିଡ଼ିଓ କଣ୍ଟିନ୍ୟୁ ରଖୁନ୍। Thank you friends. ମତେ ତ ଆଜି ଖୁସି ଲାଗିଗଲା, କାଣା କି ସକାଳୁ ସକାଳୁ ପୁରା ମେସେଜ୍ ଆଇଥିଲା ଇଥରନ୍ ଏକ୍ସପ୍ରେସରୁ, ଗଛ ତମର ପାର୍ସଲଟା ଆସିଗଲା ବୋଲିକିନା। ତ ସେ ଭାଇ କହିଲେ, ତମର ପାର୍ସଲଟେ ବଡ଼ ଅଛେ କହିଲେ। ତାପରେ ମୁଇଁ ଭାବଲି ଟମାଟର ଭାଞ୍ଜିକେ ନେଇକିନା ଯାଇସି, ବଡ଼ ପାର୍ସଲ ଫେର୍ ଧରବାର୍ ଲାଗି ସୁବିଧା ହେବା। ସେଥିର୍ ଲାଗି ଟମାଟର ଭାଞ୍ଜିକେ ଧରିବା ମୁଇଁ ଚାଲନି ଗଛ ଆନବାର୍ ଲାଗି। ଆଉ ଅନଲାଇନରୁ ଗଛ ମାନେ ସତେ ଆଏସି କେଁ ବୋଲି ମତେ ବିଶ୍ୱାସ ନାଇଁ ହଉଛେ, ମୁଇଁ ହେଥିର୍ ଲାଗି ଫାର୍ଷ୍ଟ ଟାଇମ୍ ଏଇଟା ମଗେଇଛେଁ ଅନଲାଇନରୁ। ତମର୍ ଆଡ଼େ ଡଙ୍ଗର ମାନେ କେନ୍ତା ଅଛେ? ଆମର୍ ଆଡ଼େ ଡଙ୍ଗର ମାନକେ ଦେଖିକିନା ଜାନୁଥିବ, ଆମର୍ ଡଙ୍ଗର ମାନେ ବହୁତ ବଢ଼ିଆ ଅଛନ୍, ଖୁସ୍ ଅଛନ୍ ପୁରା। ଦେଖ, ପୁରା ହରା ଭରା ଅଛନ୍। ବଟି ଗଛ ଆଉ ରୋଡର ତାର କମ୍ବିନେସନ୍ ଦେଖ, ପୁରା କେନ୍ତା ଦିଶୁଛେ, ଏକଦମ୍ ଝାକାସ୍। ସବକେ ଗୁଟେ ରିକ୍ୱେଷ୍ଟ, ବର୍ଷକେ ମିନିମମ୍ ବି ପାଞ୍ଚଟା ଗଛଟେ ଲଗାହ। ପାଞ୍ଚଟା ଭିତରୁ ଚାରଟା ଗଛ ଯଦି ମରିଗଲା ବୋଲେ ବି ଗୁଟେ ଗଛ ତ ବଚବା। କମ୍ ସେ କମ୍ ମାନେ 2 ବରଷରେ କମ୍ ସେ କମ୍ ଦୁଇଟା ଗଛ ବଚଲେ ବି ତ ବହୁତ ଖୁସି ଲାଗ୍ବା। ଆଉ ଗଛ ଲଗାହ, ଏନ୍ତା ଏ ପରିବେଶ ପୁରା ବିଗିଡ଼ି ଗଲାନ। ଆମେ ଯଦି ଗଛ ନାଇଁ ଲଗାମା ବୋଲେ ଲଗାବା କିଏ? ତ ଗଛ ଲଗାହ ସବୁ ଲୋକ୍, ମୁଇଁ ସବୁ ଲୋକକେ ଅନୁରୋଧ କରୁଛେଁ। ଯେନ୍ ଗଛ ଦେଖୁଛ ସାମ୍ନାରେ, ସେ ଗଛ ପାଖେ କୋରିଅର ଭାଇ ଅଛନ୍, ଫୋନ୍ କରିଥିଲି, ତ ମୁଇଁ ଆଉଛେଁ। ତ ଇହାଦେ ମୁଇଁ ପହଞ୍ଚି ଗଲି। ଏଡ଼େ ବଡ଼ ଲମ୍ବା ବକ୍ସଟେ ଯେନ୍ଟା କି ପଠେଇଛନ୍। ଇ ଭାଇ ମାନେ ବି ଗଛ ମଗେଇଥିଲେ, ଯେନ୍ଟା କି ଛୋଟଟା ଆମ୍ ଗଛ, ଛୋଟ ଅଛି। ଆଉ ଦେଖ, ମୋରଟା କେଡ଼େ ଅଛେ, ଦେଖ, ମୋର୍ ଆମ୍ ଗଛ କେଡ଼େ ଥିବା ଜାଣି ପାରୁଥିବ। ମୋର୍ କୋରିଅର ମିଲଲା, ମୁଇଁ ଚାଲଲି ଧରିକିନା। ଦେଖ କେନ୍ତା ପଲଟେଇ ଚାଲଲି ଗଛକେ। ତମେମାନେ ବି ମଗେଇବ ଏନ୍ତା କିନା ଗଛ ମାନେ ରୁପ, ବହୁତ ବଢ଼ିଆ ଗଛ ରୁପବା। ଫେର୍ ଚାଲଲୁ, ଭାଞ୍ଜି ପଛଆଡ଼େ ଧରଲେ, ମୁଇଁ ଚାଲଲି, ବାଇକ୍ ଚଲେଇକିନା ଦୁଇ ଜଣ ଫେର୍ ଘରେ ରିଟର୍ନ ମାରୁଛୁ। ମୁଇଁ କେନ୍ତା ଖୁସି ଅଛେଁ ଦେଖିକରି ଜାଣି ପାରୁଥିବ ପୁରା, ମୁହଁନେ ପୁରା ସ୍ମାଇଲ୍। ତ ମୁଇଁ ଏଛେନ୍ ଘର୍ ପହଞ୍ଚି ଗନି, ପହଞ୍ଚିକିନା ଏବେ ଅନବକ୍ସିଂ କର୍ମା, ଭିତରେ କାଣା ଅଛେ, ଗଛ ଭଲ୍ ଅଛେ ନାଇଁ ଅଛେ ସେଟା ଦେଖମା। ତ ଚାଲୁନ୍ ଷ୍ଟାର୍ଟ କର୍ମା। ପବନ ସମ୍ଭା ବୋଲିକିନା ଛୋଟ ଛୋଟ କଣା ମାନେ ଯେନ୍ଟା କରାହେଇଛେ, ସେ କଣା ମାନେ ପବନ ପଶଲେ ଗଛ ଭଲ୍ ଥିବା ବୋଲିକିନା। ଆଉ ଡି ଦାସ ନର୍ସରୀ ଏକଦମ ବେଷ୍ଟ ହେ କୋଲକାତା, ଯେନ୍ଟା କି ନାଇଁ ଭଲ୍ ପହଞ୍ଚେ ବୋଲି ଭାବୁଥିଲି, ବାକି ଭଲ୍ ଯାହା ବି ହଉ ପହଞ୍ଚେଇଲା। ୟୁଟ୍ୟୁବରେ ଭିଡ଼ିଓ ଦେଖୁ ଦେଖୁ ଗଛ ଡି ଦାସ ନର୍ସରୀର ତାର୍ ଲିଙ୍କଟା ଦେଖିଲି, ଆଉ ସେନୁ ଗଛ ଦେଖିଲି, ତାପରେ ଫେର୍ ସେନୁ ନମ୍ବରଟା କଣ୍ଟାକ୍ଟ କରିକିନା ତାପରେ କଥାବାର୍ତ୍ତା ହେଲି ତାଙ୍କ ସାଙ୍ଗେ, ଆଉ ମଗେଇଥିଲି ଗଛଟା। ତ ବାଉଁଶ୍ ଖୁଟା ଦୁଇଟା ଦେଇଛନ୍, ଯେନ୍ଟା କି ପ୍ରୋଟେକ୍ସନ୍ ଲାଗି। ଆର୍ ଫେର୍ ଆମ୍ ଗଛ୍କେ ଦୁଇ ସାଇଡ୍ରେ ଦିଆ ହେଇଛେ, ଫେର୍ ସେଟା ବି ବନ୍ଧା ହେଇଛେ। ତ ସେଟା ବି କାଟି କୁଟା ଦମା, ତାପରେ ଗଛ୍ର ପତର୍ ଅଧିକ ଜାଣୁଥିବେ ଯେ କେନ୍ତା ଫ୍ରେଶ୍ ଅଛେ ଗଛ୍, ଟିକେ ବି କିଛି ନାଇଁ ହେବାର୍। ଆଉ ଫେର୍ ରହେଲା, ମାନେ ମଗେଇବ ବୋଲେ 4ରୁ 5 ଦିନ୍ ଲାଗି ଯାଉଛି, ବେଶୀ ଦିନ୍ ନାଇଁ ଲାଗବାର୍। ବେଶୀ ଦିନ୍ ହେଲେ ଗଛ୍ ମରି ବି ଯାଏସି। ଏଇ ଆମ୍ ଗଛର୍ ନାଁ ହଉଛେ ଅଲ୍ ଟାଇମ୍ ହାଥିମୁନ୍, ଯେନ୍ଟା କି ବାରମାସି ଆମ୍ ଏ, 12 ମାସ୍ ଫଲବା, ଯେନ୍ଟା କି ବର୍ଷକେ ତିନ୍ ଥର୍ ଫଲବା, ଆଉ 2 ମାସ୍ ଖାଲି ନାଇଁ ଫଲେ, 10 ମାସ୍ ଫଲବା। ଗଛ୍ ପୁରା ଫ୍ରେଶ୍ ଅଛେ, ଫ୍ରେଶ୍ ଦେଖିକିନା ମକେ ପୁରା ଭଲ୍ ଲାଗିଗଲା, ଏନ୍ତା ଖୁସ୍ ଲାଗି ଯାଉଛେ। ଯାହା ବି ହଉ, ଗଛ୍ ପୁରା ଫ୍ରେଶ୍ ଅଛେ, ନାଇଁ ମରବାର୍ କି କିଛି ନାଇଁ ହବାର୍। ପୁରା ସିଲ୍ କରାହେଇଛେ, ଦେଖିପାରୁଥିବେ, ଏନ୍ତା କିଛି ଡିଷ୍ଟର୍ବ ନାଇଁ ହେବାର୍ ବୋଲିକିନା। ୟୁଟ୍ୟୁବରେ ବହୁତ ଲୋକମାନେ ଫ୍ରଡ୍ ବି ଅଛନ୍, ଯେନ୍ଟା କି ସବୁ ଲୋକ ବିଶ୍ୱାସ ନାଇଁ କରି ହୁଏ। ତ ହେଥିର୍ ଲାଗି ଯେନ୍ଟା କି ମୁଇଁ ବିଶ୍ୱାସ କରମି, ଯେନ୍ଟା କି D Das ନର୍ସରୀରୁ କୋଲକାତା, ପୁରା ବିଶ୍ୱାସର ଯୋଗ୍ୟ ଏ। ପୁରା ଅଲ୍ ଓଭର୍ ଇଣ୍ଡିଆ, ପୁରା ଯେନ୍ ବି ଯେନ୍ସି ଗାଁ ହଉ, ସହର ହଉ, ଯାହା ବି ହଉ, ସବୁ ଜାଗା ପହଞ୍ଚେଇ ପାରୁଛନ୍। ତ ସେଟା ସେନୁ ଏଖା ଗଛ୍ ମଗାହ, ବହୁତ ବଢ଼ିଆ ରହେବା। ଯାହା ବି ଗଛ୍ ମଗାହ, ବଢ଼ିଆ ହିଁ ରହେବା। ପୁରା ଫ୍ରେଶ୍ ଅଛେ ଦେଖୁନ୍। ଆଉ ଫେର୍ ରହେଲା ମାନେ ଖାନି ମାନେ ବି ଟିକେ ଟିକେ ଆଇଛେ, ଦୁଇଟା ତିନିଟା ଯେନ୍ଟା କି ଅଛେ। ଆଉ ଫେର୍ ରହେଲା, ଖତ୍ ବି ଦିଆ ହେଇଛେ। ଏଟା ବି ତମର କାମକେ ଆସ୍ବା, ଯେନ୍ଟା କି ଗଛ୍ ଲଗେଇଲା ବେଲେ ଡାଙ୍ଗଟେ ପୁରା ଫାଲ୍ କରିକିନା ଦବ ବୋଲେ ଗଛ୍ ଷ୍ଟେଟ୍ ଥିବା। ଆଉ ସାର୍ ଟିକେ ବି ଦିଆ ହେଇଛେ, ଯେନ୍ଟା କି ମିଶେଇକିନା ଗଛ୍ ଲଗେଇଲା ବେଲେ ଦବ ବୋଲିକିନା ଖତ୍ ବି ଦେଇଛେ। ମାନେ D Das nursery ଏକ ନମ୍ବର ବେଷ୍ଟ ହେ। ପୁରା ବହୁତ ସୁନ୍ଦର ଡେଲିଭରି ବି ଦେଇଛେ, ଫେର୍ ତାର୍ ଗଛ୍ ପ୍ରୋଟେକ୍ସନ୍ ଲାଗି ଖତ୍ ବି ଦେଇଛେ। ଯେନ୍ ଭାଇମାନକେ ବି ଗଛ୍ ଲଗାବାର୍ ଯଦି ଭଲ୍ ଲାଗ୍ସି ବୋଲେ, ଆଉ ଫେର୍ ବାହାରୁ ଯଦି ବାରମାସି ଆମ୍ ଗଛ୍ ଯେନ୍ଟା ମାନେ ଲଗେଇମି ବୋଲି ଚାହୁଁଛ ବୋଲେ, ସେ ଭାଇମାନେ କମେଣ୍ଟ କର। ମୁଇଁ D Das nursery କୋଲକାତାର ତାଙ୍କର୍ ନମ୍ବର ଦେଇଦେମି। ଆଉ ନମ୍ବର ଦେଲା ପରେ ତମେ ତାଙ୍କ ସାଙ୍ଗେ କଣ୍ଟାକ୍ଟ କରିକେ ତମେ ମାନେ ବି ମଗେଇ ପାର। ଯେତେ ବି ଗଛ୍ ମଗେଇ ପାର, ଯାହା ବି ତମକେ ଯେନ୍ ଗଛ୍ ଦରକାର ସେ ଗଛ୍ ମଗେଇ ପାର। Thank you.